Hello friends, welcome back to my mini vlog. ଇଟା ଦେଖୁନ୍, ଯେତେବେଲେ ଆମେ ଅଯୋଧ୍ୟା ଲାଗି ବାହାରି ପଡଲୁ, ପୁରା ରାତି ସାରା ଜାମ୍‌ରେ ଫସି ଯାଇଥିଲୁ। ଅଯୋଧ୍ୟାରେ ଯେତେବେଲେ ପହଞ୍ଚି ଗନୁ, ଆର୍ ଖୁସି କାଣା କହେମି। ଆମେ ତ ସନ୍ଧ୍ୟା ଟାଇମ୍‌ରେ ଅଯୋଧ୍ୟାରେ ପହଞ୍ଚିନୁ, ତ ସେଥିର୍ ଲାଗି ଆଘ ଭାବଲୁ ରାମ ମନ୍ଦିର ତ ଆଘ ଯେଇ ନି ହୁଏ, ହନୁମାନ ଗଢ଼ିକେ ଆଘ ଯିବାକେ ଆମକୁ ପଡବା। ଆପଣମାନେ ଜାନିଛନ୍ କି ନାଇଁ, ଫାଷ୍ଟ ହନୁମାନ ଭଗବାନକେ ଯିବାକେ ପଡବା, ଆଉ ତାକର୍ନୁ ପରମିଶନ ନେଲା ପରେ ଯାଏ ଆମେ ରାମ ମନ୍ଦିରକେ ଯିମା। ସବେ ଆମେ ଇଟା ରେଡି ରୁଡା ହେଇକରି ପଲେଇ ଯାଇଥିନୁ ହନୁମାନ ଗଢ଼ିକେ। ସେନ ରାସ୍ତାରେ ଗୁଟେ ସାଇଡରେ ଅଛେ ହନୁମାନ ମନ୍ଦିର, ଆଉ ଗୁଟେ ସାଇଡରେ ଅଛେ ରାମ ମନ୍ଦିର। ହେଲେ ମଝିରେ ଏତେ ଲମ୍ବା ବ୍ୟାରିକେଡ ଲଗେଇ ଦେଇଛନ୍ 4-5 କିଲୋମିଟରର, ସେତେ ତ ଆମେ ଚାଲି ନି ପାରୁଁ। ସେଥିର୍ ଲାଗି ମୁଇଁ ନା ଗୁଟେ ବୁଦ୍ଧି ଲଗେଇଦେନି, ହେନୁ ପୁରା ଡେଗି ଦେନି, ହେ ଉପରୁ ଚଢ଼ି କରି ରେଲିଂ ଉପରୁ, ତାପରେ ବାବୁକେ ଧରି ଆନି, ତାପରେ ତାଙ୍କୁ କହିନି କି ତମେ ବି ଡେଗି ଡୁଗା ଦିଅ। ଜାନିଛେଁ ଇଟା ଭଲ୍ କଥା ନିସେ, ହେଲେ ଗୋଡ଼ ମାନେ ଏତେ ଚେଉଥିଲା ନା, ତ ଆମେ ସେନ୍ତା ହିଁ କଲୁ, ଡେଗି ଡୁଗା କରି ତାପରେ ହନୁମାନ ଗଢ଼ିର ଲାଇନରେ ପହଞ୍ଚି ଯାଇଥିଲୁ। ଦେଖୁନ୍, ସାମନାରେ ଯେନ୍ ଅରେଞ୍ଜ ଅରେଞ୍ଜ ଦିଶୁଛେ ନା, ସେଟା ହଉଛେ ହନୁମାନ ଜୀଙ୍କର ମନ୍ଦିର। ସମସ୍ତେ ସେନ ଜୟ ଶ୍ରୀରାମ, ଜୟ ଶ୍ରୀରାମ ବୋଲି କହି କହି ଯାଉଥିଲେ, ତ ଆମର ଆରବ ବି ଜୟ ଶ୍ରୀରାମ କହୁଥିଲା। ପର୍ସନାଲି ମୋର୍ ଲାଗି ନା ଅଯୋଧ୍ୟା ଯିବାର ଫିଲିଙ୍ଗସ୍ କିଛି ବହୁତ ହି ସ୍ପେଶାଲ ଥିଲା। ମନ୍ଦିର ଯିବାର ଲାଗି ଏନ୍ତା ବାଟେ ବାଟେ ଫୁଲମାଲା, ଭୋଗ ସବୁ ବିକ୍ରି ହଉଥିଲା। ଆମେ ସେଇ ଲାଇନ ଭିତରୁ ଏକା କିଣି ନେନୁ। ଆଉ ଦେଖୁନ୍ କେନ୍ତା ଭିଡ଼ ଯେ, ବହୁତ ହି ଭିଡ଼ ଥିଲେ, ଚେପେ ଚୁପା ହେଇକରି ସବ୍ ଜନା ଆନା ହଉଥିଲେ। ଆପଣମାନେ ହନୁମାନ ଗଢ଼ି ନି ଯାଇଛେ କାଁ ହେଲା, ମୁଇଁ ତ ଇନୁ ଆପଣମାନକେ ଦର୍ଶନ ହିଁ କରେଇଦେଲି ନ। ସେନୁ ବାହାରକେ ବାହାରଲୁ ଯେନ୍ତା ଗୁପଚୁପ୍ ଦିଶିଗଲା ମତେ, ତ ପୁରା 50 ଟଙ୍କାର ଗୁପଚୁପ୍ ଖାଇଦେନି ଆଘ, ତାପରେ ଘିନା ଘୁନି କଲି ଜାଣା ଘିନବାର ଥିଲା। ଇଟା ଦେଖୁନ୍, ରାଜା ଦଶରଥଙ୍କର ତାକର ମହଲ, ହେଲେ ଏବେ ତାର ଅବସ୍ଥା ବହୁତ ହି ଖରାପ ହେଇଗଲାନ। ସେନ ଏନ୍ତା ବସବା ଜାଗା ଟିକେ ଥିଲା ବୋଲି ଆମେ ଟିକେ ବସନୁ, ତାପରେ ଫେର୍ ବାହାରି ପଡନୁ ଆମର୍ ହୋଟେଲ ରୁମକେ। ଦେଖୁନ୍, ଇଟା ବାପ ପୁଅ କେତେ ଷ୍ଟାଇଲ ମରାମରି ହଉଛନ୍। ଇଟା ଗୁଟେ ବି କାଣା ମେହେଲ ବାଗି ଥିଲା, ହେଲେ ମୁଇଁ ତାର୍ ନାଁ ଭୁଲି ଗନିନ, ସେଥିଲାଗି କହି ନି ପାରେଁ, ସରି। ଏତେ ଭଲ୍ ଜାଗା ଥିଲା ଆଉ ଛାଡ଼ମୁ କେଁ? ଫଟୋ ଫୁଟା ଦୁଇଟା ଉଠେଇ ଉଠା ଦେଲୁ, ତାପରେ ଫେର୍ ବାହାରି ପଡନୁ ଆମର୍ ଗତିପଥରେ। ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ, ପ୍ଲିଜ ସବସ୍କ୍ରାଇବଟେ କରିଦେବେ। Thank you, bye.